ଲେଖଲ? କାଣା ଲେଖଲ ବେଟା? ସାଇଶ୍ରୀ ଗୁରୁ ଲେଖଲ? ହଁ। ଜ। ଏ ଦେ ଫେନ୍, ଫେନ୍ ଖେଲମା ଚାଲ, ଇନକେ ପାଣି ନାଇଁ ଆସେ। ହଁ, ଇନ ସାଇ ଲେଖ ତମର, ସାଇ। ଇନ ସାଇ ଲେଖ, ଇନ ସାଇ ଲେଖ। ହଁ, ଏ ଦେ, ସମୁଦ୍ର ହେବା ଇହାଦେ। କାଣା ଲେଖଲା ବେଟା? ଏ ଦେ, ପାଣି ଦେଇଦେଲା। ଆରଗା ଲେଖ। ହଁ। ହବ ଗୋ ବାପା। ହଁ। ଏ ବେଟା। ବେଟା, କାଣା ଘରଟେ ବନେଇଛ? ବନ। ଇଆଡ଼େ ଟିକେ ଦେଖ, ତମର ମନ୍ଦିର ଦେଖ, ତମର ମନ୍ଦିର ଦେଖ। ଇଆଡ଼େ ଦେଖ ବେଟା, ଦେଖ। ମାମା ଆଡ଼େ ଦେଇଛନ୍, ତମେ ଖେଲ, ତମେ ମନ୍ଦିର ବନ। ଇଆଡ଼େ ମନ୍ଦିର ବନ, ମନ୍ଦିର ବନ। ଏ ଦେ, ପାଣି ଆଇଲା, ପାଣି ଆଇଲା, ପାଣି ଆଇଲା, ପାଣି ଆଇଲା, ପାଣି ଆଇଲା, ପାଣି ଆଇଲା, ପାଣି ଆଇଲା। ଆଇଲା, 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 ସାଇର ମନ୍ଦିର ପାଖକେ ଗଲା, ମନ୍ଦିର। ଆସ ଟିକେ ଗାଧି ଦେବ ବେଟା, ଇନ ପାନି, ଇନ ଗାଧବା, ଆସ, ତମ ପାଖକେ ପାଣି ଆବା କେଁ ଦେଖମା, ଇନ ବସ, ଇନ ବସ, ବସ, ପାଣି ଆବା କେଁ ଦେଖମା। କେନ୍ତା ଲାଗୁଛେ? ମଜା ଲାଗୁଛେ? କାଇଁ ଯାଇଛ ବେଟା? ପୁରୀର କେନ୍କେ? ତମେ ଏବେ କାଁ କରବ? ଚାଲ ଆନବ, ଚାଲ। ଆସ, ଆସ। ଆସ। ଏ ଦେ, ଆଇଲା, ଆଇଲା, ଆଇଲା।